ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ଭିଡିଓକେ। ଆଉ ଚାଲୁନ୍ ଦେଖମା ଆଜି ଆମ ବାଡ଼ିରେ କାଣା କାଣା ଫଲିଛେ। ଦେଖୁନ୍, ଆମେ ବାଡ଼ିରେ ମୁଇଁ ଆଇଛେ, ଆଉ ଆମେ ଜାନି ନାଇଁ ଥାଇ ଆମ ବାଡ଼ିରେ ଏତ୍କି ସାରା ଫଲିଛେ ବୋଲିକିରି। ଦେଖୁନ୍, ଚାଲୁନ୍ ମୁଇଁ ଦେଖଉଛେ କାଣା କାଣା ହେଇଛେ। ଫାର୍ଷ୍ଟ ଦେଖୁନ୍, ଇଟା କଁରିଆ ଗଛ କେତେ ହେଇଛେ। ଗୁଟେ ଇଟା ହେ, ତାପରେ ଇଟା ଦେଖୁନ୍ ମାଖନ୍ ଶାଗ୍ କେତେ ସାରା, ଆଉ ଇଟା ଆମ୍ ଅଦା, ଆଉ ଆମ ସାରୁ ଗଛ ଦେଖୁନ୍ କେତେ ସାରା ହେଇଛେ। ଆଉ ଏଇଟା ଦେଖୁନ୍, ଏଇଟା ବି ଗୁଟେ କଁରିଆ ଗଛ୍ ଏ, ଯେନ୍ଟା କି ଆମେ କାଞ୍ଜି ବନେଇକି ଖାଏସୁଁ, ଆଉ ବାକି ଲୋକ୍ କାଣା କାଣା କରିକି ଖାଏସନ୍, ଚଟନି ବି ବାଟିକିରି ଖାଏସନ୍। ଇତାର୍ ଚଟନିର ରେସିପି ବି ଗୁଟେ ଦେମି। ଆଉ ବାପା ସେନ ଖୁଜୁଛନ୍, କାଣା ଖୁଜୁଛନ୍ ଯେ ମୁଇଁ ଦେଖଉଛେ ଆପଣମାନଙ୍କୁ। ଏ ଦେଖୁନ୍ ଜହ୍ନି ଏତେ ସାରା ହେଇଛେ, ଆମକେ ଜଣା ନାଇଁ। ଆଉ ଇଆଡ଼ୁ ଯିମା, ଜହ୍ନି କେନ୍ତା ଫଲିଛେ ଦେଖୁନ୍ ଖାଲି। ଇଆଡ଼େ ଯିମା ବୋଲେ ଇଟା ଝୁଲେର୍, ଯେନ୍ଟା କି ଫଲୁଥିଲା, ଫିଲହାଲ ମରିଗଲାନ। ଆଉ ଇଆସିନି ଦେଖୁନ୍, ଏଇଟା ବି ଫଲିଛେ ଝୁଲେର୍ କେତେଟା, ଜହ ତ ନାଇଁ ଫଲି, ଇଟା କେତେଟା ଖାଲି ଫଲିଛେ। ମରିଗଲା ଗଛ୍ ବର୍ଷା ଲାଗି ବୋଲିକିରି, ନହେଲେ ହେଇଥିତା, ବହୁତ ସାରା ହେଇଥିତା। ଏଟା ଖାଲି ଏତିକି ଖାଲି ବାହାରଲା। ଆଉ ଏଇଟା ଦେଖୁନ୍ କେତେ ସାରା ଫଲି ଯାଇଛେ, ଆମେ ଜାନି ନା ପାରବାର୍ ଏତ୍କି ସାରା ଫଲିଛେ। ଦେଖୁନ୍ ତା ଗଛ୍ ଖାଲି ଯେନ୍ତା ହେଇଛେ ଯାଉ ନା କନ, କେତେ ନାଇଁ ଇଟା ହେଇଯାଇଛେ। କେତେ ଏରିଆରେ ତାର ଗଛ୍ ହେଇଛେ। ଆଉ ଇଆଡ଼େ ଦେଖୁନ୍ ମୁନଗିଆ ଶାଗ୍ ଗଛ୍ ଗୁଟେ କେଡ଼େ ତାଲ୍ ଗଛ୍ ମାନେ ବଢୁଛେ, କେନ୍ତା କରି ତୁଲିକି ଖାଇମୁ ଯେ କିଏ ଜାନି। ଇଆଡ଼େ ଆମର୍ ରହିଲା ଫୁଲ୍ ଗଛ୍ ଗୁଟେ, ଇଟା ଗୁଟେ, ଆଉ ଇଟା ମୋ ମଲି ଫୁଲ୍ ଗଛ୍ ମାନେ। ଆଉ ଇଆଡ଼େ ଦେଖୁନ୍ କେତେ ସାରା ହେଇଯାଇଛେ, ଏନ୍ତା ପୁରା ବାହାଲିଛେ ଯେ ଆଉ ନାଇଁ କନ, ପୁରା କସି ମାନେ ଦେଖୁନ୍ କେତେ ସାରା ହେଇଛେ। ଆମକୁ ଜଣା ହିଁ ନାଇଁ ଥାଇ, ଆମେ ଯେତେବେଲେ ଦେଖିଥିଲୁ ଏନ୍ତା ହିଁ ଥିଲା, ଆଉ ଆମେ ଦେଖି ନାଇଁ ଥାଇ। ଦେଖୁନ୍ କେନ୍ତା ଫଲିଛେ ଭିତରେ ଭିତରେ, କିଏ ହେଲେ ଏତ୍କି ଭିତରେ ଜାନବା ଆଉ ଦେଖବା ଯେ ଏନ୍ତା ଭିତରେ ଫଲିଛେ ଯେ। ଦେଖୁନ୍ ଗୁଟେ ଗୁଟେ କେଡ଼େ କେଡ଼େ ହେଇଯାଇଛେ, ବୁଢ଼ା ନାଇଁ ହୋଇ ବାକି କେତେ ହେଇଛେ ଦେଖୁନ୍। ଆଉ ଏଟା ବାପା ଦେଖୁନ୍ ଧରିଛନ୍, ଏନ୍ତା ଭିତରେ ଫଲିଥିଲେ କିଏ ହେଲେ ଜାନବା କହତନ୍। ଦେଖୁନ୍ କେନ୍ତା ଝୁପା ଝୁପା ଫଲିଛେ, ଲେକିନ୍ ଭିତରେ ଫଲିଛେ। ଭିତରେ ଯାଇକିରି ଡୁଙ୍ଗଲା ବେଲେ ଏତ୍କି ସାରା ହେଇଛେ ଯେ ଆମେ ଦେଖିକିରି କାବା ହେଇଯାଇଛୁଁ। ଏତ୍କି ଦେଖୁନ୍ ଖାଲି ଏନ୍ତା ଭିତରେ ମାନେ ଫଲିଛେ ଯେ ଭିତରେ ବସିକିରି ଇଟା ତୁଲୁଛୁଁ ଆମେ। ଆଉ ଇଟା ଆମେ କଁରିଆ ଶାଗ୍, ଇଟା ମୁଇଁ ନେଇଯାଉଛେଁ କିଛିଟା କାଞ୍ଜି ବନାବାର୍ ଲାଗି, କାଞ୍ଜିରେ ଇଏ ଖାଇବାର୍ ଲାଗି ମନ୍ ଲାଗୁଛେ। ଆଉ ମୁଇଁ ବିଲକୁଲ୍ ବି ନାଇଁ ଜାନିଥାଇ ଆମର୍ ବାଡ଼ିରେ ଏତେ କଁରିଆ ଶାଗ୍ ହେଇଛେ କି ଏତେ ତୁନ୍ ଶାଗ୍ ହେଇଛେ ବୋଲିକିରି। ମଛା ଯେନ୍ତା ଚାବୁଛନ୍ ଯେ କିଏ ଆସ୍ବା ପାରି ଇଆଡ଼େ ବୋଲୁଛେଁ। ତାପରେ ମୁଇଁ ଆସିକିରି ଇଟା ନେଇଯାଉଛେ ଦେଖୁନ୍ ତୁଲିକି। ଆଉ ଇଟା ଦେଖୁନ୍ ତୁଲିକିରି ମୁଇଁ ଧରି ଆନସି। ଇଟା ଆନଲା ପରେ ମୁଇଁ କାଣା ଆନିଥିସି ଦେଖୁନ୍, ମାଖନ୍ ଶାଗ୍ ବି ବୋହି ଆନିଥିସି ନ। ଆମର୍ ଇଏ ମନା କରୁଥିଲେ, ଫିର୍ ବି ମୁଇଁ ବୋହି ଆନସି। ମୁଇଁ କହୁଛି ନାଇଁ, ଇଟାକେ ଆଜି ବନାମା, ତଲେ ଘେସୁରୁଛେ ବୋଲିକିରି ବାପା ଧରିକିରି ପଲେଇ ଆଇଲେ। ଆଉ ଆମେ ଦୁହି ବାପ୍ ଝି ଗାଲି ବି ଶୁନିଥିଲୁ, ସାନ୍ ଅଛେ ଗଛ୍ ଧରିକି ପଲେଇ ଆଉଛ ବୋଲିକିରି। ଫିର୍ ବି ଆମେ ଆନିକିରି ଖାଇମୁ ମାନେ ଖାଇମୁ। ଆଉ ଧରି ଆନିକି ଦେଖୁନ୍ ବାଛା ବୁଛି କରିକି ବି ରେଡି। ଆମେ ଦୁଇ ଲୋକ ବାଛବାରେ ଲାଗି ଯାଇଥିଲୁ। ଏଟା ବାପା କହିଲେ ଦିଅ, ମୁଇଁ ବାଛି ଲାଗମି ବୋଲିକିରି। ଆଉ ଦେଖୁନ୍ ମୁଇଁ ଆସଲି କି ରେତି ରୁତା ଦେଇକିରି ପୁରା ମୁଇଁ ବି ଲାଗିଗଲି ନ। ଆଉ ଦେଖୁନ୍ ଏନ୍ତା ଭାବେ ଇଟା ତୁଲାଉଛେ ଖାଲି, ମୁଇଁ ଖାଲି ଟିକେ ଖାଲି କରିଥିଲି, ଆଉ ବାକି ପଲେଇଥିଲେ, ବାପା କରିଥିଲେ ସବୁ। ଆଉ ଇଆସିନି ଦେଖୁନ୍ ଆମେ ମାଖନ୍ ଶାଗ୍ ନେଇଯାଇଛୁଁ, ଆଉ କେନ୍ତା ବାଛୁଛୁ ଖାଲି ଦେଖୁନ୍। ବାପା ସିଆଡ଼େ ବାଛି ଲାଗୁଛନ୍, ମୁଇଁ ଇନ ଆମର୍ ଚାଲିଛେ ଇଟା ବାଛି ବୁଛାକି। ଆଉ ସିଆଡ଼େ ଭାତ୍ ବସିଛେ, ଯାଉଛେଁ ଇଆଛିନି କାଞ୍ଜି ବନାମି, ଆଉ ମାଖନ୍ ଶାଗ୍, ତାପରେ ଜହ୍ନି ସନ୍ତୁଲା ବନାମି। ତିନିଟା ଆଜି ବନବା। ଆଉ ଭଜା ଟିକେ ଅଛେ ବୋଲେ ନା ରାନ୍ଧେ ଭଜା। ଚାଲୁନ୍ ଇଟା ବନାସି। ଆଉ କାଣା କାଣା ବନାମି ଯେ ଏବେ ତକ୍ ଡିସାଇଡ଼୍ ନାଇଁ ହେବାର୍ ତାଲି, ଏଇଟା ବନାମା ଫାର୍ଷ୍ଟ। ତ ଆଉ ଇଆଛିନି ଦେଖୁନ୍ ଗୁଟେ ଆଡ଼େ ଭାତ୍ ବସେଇ ଦେଇଛେଁ, ଆଉ ଗୁଟେ ଆଡ଼େ ଟମାଟର ମୁଇଁ ପୁଡ଼ଉଛେଁ। ପଖାଲ୍ ଖାଇମି ଟିକେ। ଆଉ ନିନି ସେ ଏବେ ଉଠିକି ଜଷ୍ଟ ବ୍ରଶ୍ କଲା, ଏବେ ଜଷ୍ଟ ଉଠିଛେ। ଆଉ ତାର୍ ସେ କହୁଛେ ମୁଇଁ ଭାତ୍ ନାଇଁ ଖାଏଁ, ପଖାଲ୍ ନାଇଁ ଖାଏଁ, ମୁଇଁ ବିସ୍କୁଟ୍ ଖାଇମି ବୋଲିକିରି। ବଲେ ତାର୍ ଲାଗି ମୁଇଁ ପଲେଇ ଆଇଛେଁ ବିସ୍କୁଟ୍ ନେଇ। ଚାଲୁନ୍ ଫିର୍ ତାକେ ଦେଇଦେସି। ସେ ଉଠଲାନ ଯେହେତୁ 10 ବାଜି ଯାଇଛେ, ଖରା ବେଲେ ଶୁଇ ନାଇଁ ପାରବାର୍, ଟ୍ୟୁସନ୍ ଲାଗି, ଟ୍ୟୁସନ୍ ଯାଉଛେ ବୋଲେ ଖରା ବେଲେ ଆଉ ଶୁଇ ନାଇଁ ହେବାର୍, ସେଥିର୍ ଲାଗି ତାକେ ଦେଇଦେସି। ଆଉ ତାର୍ ଖାଇବା ସିଷ୍ଟମ୍ ଖାଲି ଦେଖୁନ୍, ବିସ୍କୁଟ୍ ପ୍ରେମୀ। ସେ କେନ୍ତା ଖାଇବା ଖାଲି ଦେଖୁନ୍। ସେ କେତେ ଇଟା ତାର୍ ମାନେ ବିସ୍କୁଟ ଖାଇବାର୍ ଲାଗି ଯେନ୍ତା ହଉଥିସି ଯେ ଆଉ ନାଇଁ କନ। ଦେଖୁନ୍, ବସି ପଡ଼ଲା। ବିସ୍କୁଟ ଲାଗି କହେବାକେ ହିଁ ନାଇଁ ପଡ଼େ ନା ବୋ ତତେ। ଆମର୍ ଇଆଡ଼େ ଛିନି ଇଆଡ଼େ ଏନ ତାକେ ପାନି ଦେଇଦେମି, ସେ ଆରାମସେ ଖୁସି ଖୁସିରେ ଦେଖୁନ୍ ଖାଇଦେବା। ଆଉ ଇହାଛିନି ମୋର୍ ବେଡ୍ ପଡ଼ିଛେ, ଯାଉଛେ ବେଡ୍‌ଟାକେ ସକଲି ଦେମି, ତାପରେ ଯାଉଛେ ରାନ୍ଧି। ଆଉ 10 ବାଜିଗଲାନ, ମୁଇଁ ବି ନୁହେଁ ଖାଏ। ଇଟାକେ ବେଡ୍‌ଟା ସକଲି ଦେମି ଆଉ ଯାଉଛେ ମୁଇଁ ବି ଖାଇଦେମି, ଭୋକ୍ କଲାନ ମୋର୍, ଇହାଛିନି ଭୋକ୍ କଲାନ। ଆଉ ଇହାଛିନି ଦେଖୁନ୍, ତାର୍ ସାଙ୍ଗେ ମିଶିକିରି ମୁଇଁ ଖାଉଛେଁ। ତାର୍ ବିସ୍କୁଟଟେ ଖାଇ ଦଉଛେଁ, ମତେ ବହୁତ ଭୋକ୍ କଲାନ। ଆଉ ଏଇଟା ଝାଡ଼ି ଦେସି, ତାପରେ ମିଲୁଛେଁ। ଇହାଛିନି ଦେଖୁନ୍, ମୁଇଁ ବସେଇ ଦେଇଛେଁ ଗଞ୍ଜରେ ଟିକେ ପାନି ଆଉ କାଞ୍ଜି ବନାବାର୍ ଲାଗି। ଏଇଟା ଦେଖୁନ୍, ମୁଇଁ ପଖାଲ୍ ଭାତର ଏଇଟା ଥିରେ, ଆଉ ଏଇଟା ପଖାଲ୍ ଭାତ ଯେହେତୁ ଉଷୁନା ଭାତ ଟାଇଟ୍ ଥିସି ବୋଇଲେ ତାର୍ ଲାଗି ଦେଖୁନ୍, ମୁଇଁ ଟିକେ ଚିପି ଦଉଛେଁ ଆଉ ପକେଇଦେଲି। ଆଉ ଏଇଟା କାଞ୍ଜି ବନାବାର୍ ଲାଗି କରିଆ ଶାଗ୍, ଆମୁଲ୍ ସବୁ ଦେଇ ଦଉଛେଁ ଦେଖୁନ୍। ଆଉ ସେନ ହଲ୍ଦି ଟିକେ ବି ପକେଇଦେମି, ନୁନ୍ ଆଉ ହଲ୍ଦି। ଦେଖୁନ୍, ଏଟା ଦେଇକିରି ଘାଣ୍ଟି ଦେଲି। ଏଟା ଟିକେ ଗରମ ହେଇଯାଇଥିଲା ନ, ତାପରେ ଦେଇଛେଁ। ଏଟା ଢାପି ନେଇଛେଁ ଟିକେ, ଅଲୁଆ ଭାତ ଯେହେତୁ ଫୁଟବା, ଟିକେ ନରମ ହେବା ବୋଲିକିରି। ଆର୍ ଦେଖୁନ୍, ମୋର୍ ନରମ ହେଇଗଲାନ। ତାକେ ଯିମା ପରଝି ଦେମା। ଆଉ ପରଝିବାର୍ ଲାଗି ଦେଖୁନ୍, ମୁଇଁ ଇଆଡ଼େ ନେଇଯାଇଛେଁ ସାଇଡ଼୍‌ରେ ସରସୋ, ଲେସୁନ୍ ଆଉ ମିର୍ଚା ଆଉ ନିରସିଂହା ଡାଲ୍। ବାସ୍, ସରଲା ଏତ୍କିରେ। ଏଇଟା କାଞ୍ଜି ଆମର ଫିନିଶ୍। ବହୁତ ଇଜି ଆଉ ଖାଇବାର୍ ଲାଗି ବହୁତ ଟେଷ୍ଟ। ଯିଏ ଖଟା ଖାଇବେ ତାର୍ ଲାଗି ତ ବେଷ୍ଟ ହି ଅପସନ୍ ଏ। ମୁଇଁ ଟିକେ କମ୍ ଖାଏସି, ବାକି ସେଦିନ ଖାଇ ଦେଇଥିଲି ଯେ ମୋର୍ ମୁଡ୍ ଚେଞ୍ଜ ହେଇଥିଲା। ମୁଇଁ କମ୍ ଖାଏସି, ଖଟା ମତେ ଟିକେ ନାଇଁ ଯାଏ। ଆଉ ନିନିକେ ଦେଖୁନ୍, ମୋବାଇଲ୍ ଧରିକିରି ମୋବାଇଲ୍ ଦେଖୁଥିଲା, ଆଉ ସେ କିଡନାପରଟା ଗୁଟେ ଦେଖିକିରି ଆଜକିରି ଦେଖୁନ୍ ମତେ କେନ୍ତା କରୁଛେ। ଆଉ ସେ କାଣା କରୁଛେ ଦେଖୁନ୍, ଜରିଟା ଗୁଡ଼େଇ ହେଇକି ଆଇଛେ, ଆଉ ମୁଇଁ ଜହ୍ନି କାଟୁଥିଲି ବୋଲେ ସେ ଆସିକି ତାର୍ ନାଟକ ଚଲେଇ ଦେଲାନ। କେନ୍ତା କରୁଛେ ଦେଖୁନ୍। ଆଉ ଛୁଆମାନେ ତାଙ୍କର୍ ଭୁରକୁଟି ଚଲେଇଥିସନ୍ ନିନିକେ ଆଉ ନାଇଁ କନ, ସେ ଯେନ୍ତା ହଉଥାଏ ଯେ। ଦେଖୁନ୍, ପଛାଡ଼େ ଠିଆ ହେଇକି ସେ ତାର୍ ଦେଖୁଛେ, ମତେ କିଡନାପ କରିବୁ କେଁ ବୋଲେ ହଁ ବୋଲୁଛେ। ଆଉ ଦେଖୁନ୍ ତାର୍ ନାଟକ ଖାଲି, ସେ କେନ୍ତା ହଉଥିସି, ସେ କେତେବେଲେ କାଣା, କେତେବେଲେ କାଣା କହୁଛେ। ଆଉ ଏଟା ଦେଖୁନ୍, ମୋର୍ ଚାଲିଛେ ୱାସିଂ ମେସିନ୍ ପୁଛା, ମଇଲା ହେଇଯାଇଥିଲା। ଆମର୍ ଇ ୱାସିଂ ମେସିନ୍ କିନି 10 ବରସ୍ ଉପରେ ହେଇଗଲାନ, ବାକି କିଛି ନାଇଁ ହେବାର୍। ଆମର୍ ଇମାନେ ପୁରା ସଫା କରିକି ରଖସନ୍, ଟିକେ ମଇଲା ହେଲା ମାନେ ରଡ଼ସନ୍ ବୋଲେ ଆମର୍ ପୁରା ସଫା। ଦେଖୁନ୍, 10 ବରସ୍ ଉପରେ ହେଇଗଲାନ, କିଛି ନାଇଁ ହେବାର୍। 10 ବରସ୍ ହେଇଗଲାନ, ସରି, 10 ବରସ୍ ବୋଇଲେ କିଛି ଦାଗ୍‌ଟେ ବି ନାଇଁ ଆସେ। ଏନ୍ତା ପୁରା ବହୁତ ସଫା କରି ସେ ରଖସନ୍, ପୁରା କଭର୍ ଫଭର୍ ସବୁ ଦେଇକିରି ବହୁତ କେୟାର କରସନ୍ ସବୁ ସାମାନର। ଆକ୍ଚୁଆଲିରେ ମୁଇଁ ପଛେ ଇଟା କରସି ଇଆଡ଼େ ସିଆଡ଼େ, ସେ ବହୁତ ସଫା। ଆଉ ଦେଖୁନ୍, ଇଟା ଦାଗ୍ ଟିକେ ଲାଗିଯାଇଥିଲା ଯେ କହୁଛନ୍ ହାଦେ ସିଆଡ଼େ ଅଛେ ପୁଛ୍ ବୋଲିକିରି, ପୁଛିଦେ ବୋଲିକିରି। ଆଉ ଇହାଛିନି ଦେଖୁନ୍, କାମ୍ ସରଲା। ଆଉ ଇ ଦେଖୁନ୍। ଜୟ ମା ସମଲେଇ। Welcome to ଆମ ଭିଡ଼ିଓ। ଆପା ଆଇଲାନ ବେଲେ ଆମେ ଲାଇକ୍ ସବସ୍କ୍ରାଇବ୍ ନାଇଁ ଭୁଲବା। ଜୟ ମା ସମଲେଇ, ବାଏ ବାଏ, ଗୁଡ୍ ନାଇଟ୍, 7 8। ଗୁଡ୍ ନାଇଟ୍, 7 8। ଆପା ଆସଲାନ, ନିନି ଆସିଗଲା ସ୍କୁଲରୁ ବୋଲେ ଗୁଡ୍ ନାଇଟ୍, 7 8, ଲାଇକ୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, ସେ କହିଦେଲାନ ଆଗରୁ। ଆକ୍ଚୁଆଲି ସେ ଛୁଆମାନଙ୍କର କିଛିଟା କଥା ନା ମଜା ଲାଗ୍ସି। ଇଏ ବାପାକେ ବି କହୁଛେ, ତମ କଥା ମତେ ଭଲ୍ ଲାଗଲା, ଲାଇକ୍ ସବସ୍କ୍ରାଇବ୍ ଜରୁର କରବେ। ଆଉ ବାପା ଏଥିରେ କାଁ ଭିଡ଼ିଓକେ ଲାଇକ୍ ସବସ୍କ୍ରାଇବ୍ କରିବେ, ମୁଇଁ ବୁଝି ନାଇଁ ପାରେ। ରାତିରେ ଶୋଇଲା ବେଲେ କିନି ସେ କହୁଛେ, "Hello friend, good night, 7 8।" ବାସ୍ ସରିଲା, କହୁଛେ, "ଗୁଡ୍ ବାଏ, ମୁଇଁ ଶୋଉଛି।" ଆଉ ଇହାଛିନି ଦେଖୁନ୍, ମୋର୍ ମାଖନ୍ ଶାଗ୍ ରେଡ଼ି, ତାପରେ ମୋର୍ ଜହ୍ନି ଆଲୁ ସନ୍ତୁଲା। ଇନ ଲାଇଟ୍ ଲାଗି ବୋଲେ ଜହ ହଲ୍ଦି ହଲ୍ଦି ଦୁସୁଛେ, ବାକି ସେତେ ନାଇଁ ଦେଇ, ଦେଇଛେଁ ବାକି ସେତେ ନାଇଁ ଦେଇ। ଲାଇଟ୍ ଲାଗି ବୋଲେ ଜହ ହଲ୍ଦି ହଲ୍ଦି ଦୁସୁଛେ। ଆଉ ଇଟା ହେଇଗଲା ମୋର୍ କାଞ୍ଜି, ଯିଏକି ବସି ପଡ଼ିଛି। ଆଉ ଇଟା ଦେଖୁନ୍, କେତେ ଛାଲି ବାହାରିଛେ, ଖାଲି ସେତ୍କି ଜହ୍ନିର ଏତେ ଛାଲି ପୁରା ଭର୍ତ୍ତି। ଦେଖୁନ୍ ଖାଲି। ଆଉ ଜହ୍ନି ତ ଆମର୍ ଘରର୍ଟା ବୋଲେ ତାର୍ ଛାଲି ବି ଚଟନି ବନାମି, ଆଉ ବହୁତ ଜଲ୍ଦି ତାର୍ ରେସିପିଟେ ଦେମି। ଦେଖୁନ୍, ବାପାକେ ଆନ କହିଲେ କିନି କେତେ ଆନସନ୍ ଇନ ବି, ଦେଖୁନ୍ କେତେ। ଫିର୍ ସକାଲେ ଫିର୍ ଫିକିଛେ। ଆଉ ଇଟା ଦେଖୁନ୍, ସେ କାଞ୍ଜି ଖାଇ ବଇଛେ, କେନ୍ତା ଆମୁଲରେ ପୁରା ଖାଉଛେ। ତାକେ ଖଟା ବହୁତ ପସନ୍ଦ ଏ। ସେ କେନ୍ତା ଖାଉଛେ ଦେଖୁନ୍ ଆମୁଲରେ। ତାର୍ ବହୁତ ଖଟା ପସନ୍ଦ। ଇଆଡ଼େ ମାଖନ୍ ଶାଗ୍ ଆଉ ଇଆଡ଼େ ଭଜା ଆଉ ଜହ୍ନି ଆଲୁ ସନ୍ତୁଲା ସେ ନେଇଯାଇଛେ। ଆଉ ମୁଇଁ ଇଆଡ଼େ ନେଇଛେ ନିନି ସାକେ ଖୁଆଇ। ନିନି ବି ଖାଏସି, ହେଲେ କମ୍ ଖାଏସି, ମୁଇଁ ତାକେ ଜବରଦସ୍ତି ଖୁଆଇ ଦେସି। ଆଉ ଦେଖୁନ୍ ତାର୍ ଡାନ୍ସ, ଖାଲି ତାର୍ ଡାନ୍ସ ଚଲେଇଛେ, ଆମେ ଇଆଡ଼େ ଅଛୁଁ। ଆଉ ଏଇଟା ଦେଖୁନ୍, ଆମର ଏଇନ ଗଣପତି ବାବାକେ ବିସର୍ଜନ କରି ନଉଥିଲେ ବୋଇଲେ ସେଇଟା ଆମେ ଦେଖି ଯାଇଥିଲୁ ବୋଇଲେ ଏଇଟା ଆମେ କିଛିଟା କରିଦେଇଥିଲେ ଭିଡିଓ। ଦେଖୁନ୍, ବହୁତ ହି ବଢ଼ିଆ ଏଇଥର ବୁର୍ଲାରେ ତ ଏକ ସେ ଏକ କମ୍ପିଟିସନ୍। ଆଉ ଇଆଡ଼େ ସେନି ଇଆଡ଼େ ଅଜା ନାତେନ୍ ତାଙ୍କର ନାଚୁଥିଲେ, ଦାଦା ନାତେନ୍, ସରି। ଆଉ ଏଇଟା ଆମର ପୁରା ବୁର୍ଲାରେ ଏଇଥର ପୁରା କମ୍ପିଟିସନ୍ କରିଛନ୍, ପୁରା ଏକ ସେ ଏକ, ଆଉ ନାଇଁ କର୍ନ। ଚାଲନ୍ ଆସନ୍ ଆଜି ଦେଖମା, ବହୁତ ହି ବଢ଼ିଆ କରିଥିଲେ ଏଇଥର। ଦେଖୁନ୍, ଆଉ ଆମେ କିନି ଦେଖି ପଲେଇଥିଲୁ, ଫୋନ୍ କରିଥିଲେ ବୋଇଲେ ଦେଖି ବାହାରି ପଡ଼ିଥିଲୁ ନ। ଆଉ ଖରା ବେଲେ ମୁଇଁ କିଛି ଭିଡିଓ ହିଁ ନାଇଁ ବନେଇଥାଇ, ଏଇଟା ରାତିର୍ ଟାଇମ୍ ଏ। ଆଉ ଇନ ମୋର୍ ସାଙ୍ଗ ଘରେ ବି ପଲେଇ ଯାଇଥିଲେ, ମୁଇଁ ଦେଖାବାର୍ ଭୁଲିଗଲି। ଆଉ ମୋର୍ ସାଙ୍ଗ ଘର୍ ସାଙ୍ଗେ ଆମେ ପୁରା ଆଉ ନାଇଁ କନୁ ଫୁଲ୍ ଏନ୍ଜୟ। ଆଉ ଆପଣମାନେ କହିବେ ମତେ, ଆପଣମାନଙ୍କର ସାଙ୍ଗମାନେ ସାଙ୍ଗେ ମିଶଲେ କେନ୍ତା ଏନ୍ଜୟ କରସନ୍ ଯେ, ମୁଇଁ ତ ଫୁଲ୍ ଏନ୍ଜୟ କରସି। ଆଉ ଏଇଟା ଦେଖୁନ୍, ଆମ କୁନୁ ବାବା ଗଣପତି ପଲେଇ ଗଲେନ। ପୁରା କେତେ କ୍ୟୁଟ୍ଟେ ଥିଲେ ବହୁତ, ଆମ ଗନୁ ବାବା ତ ବହୁତ। ଆଉ ମୋର୍ ଲାଗି ନା ବହୁତ ହି କ୍ଲୋଜ୍ ଗଣପତି ବାବା। ଆଉ ଏଟା ଦେଖୁନ୍, ଏଟା ସାରିକି ଆମେ ଦର୍ଶନ କରି ପଲେଇ ଯାଇଥିଲୁ ଆମ ମନ୍ଦିର୍କେ, ଯେନ୍ଟାକି ବାପା ପୂଜା କରି ଆଏସନ୍, ଇନକେ ହିଁ ଆଏସନ୍ ବାପା ଡେଲି ପୂଜା କରି। ଆଉ ହନୁମାନ ଭଗବାନକେ ଦେଖୁନ୍, ସବୁ ପିଲା ଛୁଆମାନେ ଯାଇକିରି ମୁଣ୍ଡିଆ ସବୁ ମାରିକି ପଲେଇ ଆଇଲେନ। ଛୁଆମାନଙ୍କର୍ ନା ବହୁତ ଖୁସି ଲାଗ୍ସି ମନ୍ଦିର୍ ଯିବାର, ସେଥିର୍ ଲାଗି ଆମକେ ବଡ଼ମାନକେ ବି ବହୁତ ଖୁସି ଲାଗ୍ସି। ଆଉ ଦେଖୁନ୍, ଆମେ ଦର୍ଶନ କରିକି ପଲେଇ ଆଇଲୁ ଘରକେ। ଆଉ ଇଆଛିନି ଦେଖୁନ୍, ପ୍ରସେସନ୍ ଦେଖବାର୍ ଲାଗି କିଏ କିଏ ଆସିଛନ୍ ଯେ ଖାଲି ଦେଖୁନ୍। ମୋ ସାଙ୍ଗ ବାବୁ। ଆମ ସାଙ୍ଗର ତାଙ୍କର୍ ଯା'ର ବାବୁ ଆଉ ନିନି ଦେଖୁନ୍ ଦୁହି ମିଶି ଆଇଛନ୍। ଆଉ ଆମ ସବୁ ମସ୍ତି ଚାଲଲା ଇଆଛିନି। ଆଉ ଇନ ଆଉ ଏଇଟା ହନୁମାନ ମନ୍ଦିରର ପ୍ରସାଦ, ମନ୍ଦିର ଯାଇଥିଲୁ ବୋଲେ ମିଲିଗଲା, ଧରିକି ପଲେଇ ଆଇଲୁ। ଆଉ ଏଇଟା ଆମ ମା ପୁଅର ଚାଲଲା, ଆମେ ବେଶୀ ଖାଇବା ନା ବାବୁ? ହଁ, ଜଲନ। ଆଉ ଇଆଛିନି ଦେଖୁନ୍, ମା ବେଟିର କଥା ଚାଲଲା, ପାଠ ପଢ଼ା ବିଷୟରେ ଏଇଟା ବୁଝଉଥିଲେ। ଆଉ ବହୁତ ହି ଗେଲ କରସନ୍ ନିନିକେ ବହୁତ ସାରା। ଦେଖୁନ୍, ମୋର୍ ସାଙ୍ଗ ଘରେ ପଲେଇ ଗଲେ, ମୋର୍ ଅବସ୍ଥା ଢିଲା, ପତା ନାଇଁ କାଁ କରି। ମୋର୍ ଅଧା ଏତ୍କି ମୁଡ୍, କାଲି ବି ପେନ୍ ହେଲା, ଆଜି ବି ପେନ୍ ହଉଛି। କିଏ ଜାନି କାଣା ଯାଉଛେ ମୋର୍ ହାଲତ। ମୁଡ୍ ଖାଲି କାଇଁ ଦୁଖ ହଉଛେ ଯେ ଭଗବାନ ଜାନେ। ଆଉ ଇଆଛିନି ମୋର୍ ପାର୍ଟନର ମାନକେ ଧରି ଆନିଛେ ଅଟା। ଦେଖୁନ୍, ମୋର୍ ସାଙ୍ଗ ଯେହେତୁ ପଲେଇ ଗଲେ, ଦେଖୁନ୍, ତାଙ୍କର୍ କାମ୍ ଥିଲା ପଲାଲେ, ଆଉ ଆମେ ପଲେଇ ଆଇଛୁଁ ଅଟା ଧରିକି। ଆଉ ଗୋଲ୍ ଗୋଲ୍ କରତେ ମୁଁ ଖାଲି ବେଲମି। ମୋର୍ ବିଲୁ ମାଉସୀ, ସେ ତାର୍ ଖାନା ଦେଇଥିଲେ ଖାଇଲାନ, ଫିର୍ ବି ତାକେ ଶାନ୍ତି ନାଇନ, ସେ ମୁଢ଼ି ଦେଖିକି ଇଆଡ଼େ ସିଆଡ଼େ ହଉଛେ। ଆଉ ଏଇଟା ଦେଖ, ନିନି ଖାଇଲା ପରେ ବାସନ ମାଜୁଥିଲା। ମୁଇଁ ତ ଖାଇବି ନାଇଁ, ଯେନ୍ ମୁଡ୍ ଦୁଖାଲା ଯେ ଆଉ ନାଇଁ କହନ, ମୁଇଁ ଉଠି ବି ନାଇଁ ପାରି। ମୁଇଁ ବିନା ଖାଇକି ହିଁ ମେଡିସିନ ନେଇଯାଇଥିଲି ବୋଲେ ବିଜୁଳି ତାର ମାଜୁଥିଲା। ସବୁ ମାଜି ଧୁଇକିରି ସବୁ ଦେଖୁନ୍, ସେ ପାନି ଫାନି ସବୁ ଭରି ଦେଇଥିଲା ନ। ପାନି ଆଇଲା ବୋଲେ ସେ ଅଧା ଭରଲା, ମୁଇଁ ପଲେଇ ଆଇଥିଲି, ମତେ ବେଶୀ ଭଲ୍ ନାଇଁ ଲାଗଲା ବୋଲେ ମୁଇଁ ପଲେଇ ଆଇଥିଲି। ନିନି ଏଇଟା ମାଜିକିରି ତାର ରାନ୍ଧୁଛେ, ସବୁ କାମ୍ ସେ ସାରୁଛେ। ଆଉ ଏଇଟା ଦେଖୁନ୍, ସେ ପଲେଇ ଗଲାନ, ଗ୍ୟାସ୍ ସବୁ ପୋଛି ପୁଛା କରି କିନି ସେ ପୁରା ସବୁ ସଫା କରିଥିଲେ। ଆମର ସକାଲୁ ଉଠଲା ବେଲକେ ସବୁ ସଫା କରି ଦେଇଥିଲାନ। କହେସନ୍ ପିଲା ଜନମଟା ଠିକ୍ ଏ, ଲେକିନ୍ ମୋର୍ ହିସାବ ସେ କିନି ଟୁକେଲର କାମଟା ନା ଦେଖିକିରି କିନି ମୁଇଁ ଆଗରୁ ଭାବୁଥିଲି ମୋର୍ ବାବୁଟେ ହଉ ନିନିଟେ ହଉ ବୋଲିକିରି, ଲେକିନ୍ ଏବେ ମେହସୁସ୍ ହଉଛେ ମୋର୍ ଟୁକେଲ୍ ହେଲା ବହୁତ ହି ଭଲ୍ ଏ। ଆଉ ଇଟାକେ ଦେଖୁନ୍, ସେ କ୍ରିକେଟ୍ ଖେଲବାର୍ ଚାଲିଛେ, ତାର୍ ଚଲେଇଛେ କ୍ରିକେଟ୍ ଖେଲା। ଆଉ ଟୁକେଲ୍ ଜନମଟା ଏତେ ବଢ଼ିଆ ଏ ନା, ବହୁତ ହି ଭଲ୍ ଏ। ମୁଇଁ ନିଜେ ଟୁକେଲ୍ ହେଇକିରି ମୁଇଁ ଭାବୁଥିଲି ବାବୁଟେ ହଉ ନିନିଟେ ହଉ, ଲେକିନ୍ ଏବେ ମେହସୁସ୍ ନା ବହୁତ ହି ଭଲସେ ହଉଛେ କି ମୋର୍ ଟୁକେଲ୍ ହେଲା, ଯାହା ହଉ ଦୁଇ ଦୁଇଟା ଟୁକେଲ୍ ହେ ବୋଲିକିରି। ଆଡ଼େ ଦେଖୁନ୍, ବେଡ୍ ପାରବାର୍ ଲାଗି ନିନି ସବୁ। ଆଉ ଇଆଛିନି ଦେଖୁନ୍, ନିନି ସବୁ କାମ୍ କଲା, ମୁଇଁ ଶୁଇଥିଲି। ମୋର୍ ମୁଡ୍ ଏନ୍ତା ପେନ୍ ହଉଛେ, ଖାଇଲି, ଅଧା ଖାଇଛେ, ଯାଇକିରି ବାନ୍ତି ହେଇଗଲା, ଭଲ୍ ବିଲକୁଲ ବି ନା ଲାଗବାର୍। ଆଉ ସକାଲେ କାଞ୍ଜି ହେଇଥିଲା, କାଞ୍ଜି ଖାଇ ଦେଇଛେଁ, ସେଥିର୍ଲାଗି ମୋର୍ ହାଲତ ଏଇଟା। ମୁଇଁ ଇଆଛିନି ସୋର୍ କଲି, କାଞ୍ଜି ଖଟାଟା ଟିକେ ଖାଇଦେଲା ଇଆଛିନି କିନି, ଖାଇଲା ମାନେ ମୋର୍ ବାନ୍ତି ହେଇଯାଉଛେ। ଆଉ ଇଆଛିନି ଦେଖୁନ୍, ଇ ଦୁହିଟା କାଣା କରୁଛନ୍। ଆଉ ଦୁହି ଛୁଆ ଦେଖୁନ୍ ମିଶିକିରି ମତେ ବାନ୍ତି ଯେହେତୁ ହେଇଯାଉଥିଲା ବୋଲେ ମତେ ମେଡିସିନ ଖୁଏଇ ଦଉଛନ୍। ଆଉ ନିନି ପୁରା ଆସିକିରି ଦେଖୁନ୍, ସେ ଖୁଏଇ ଦଉଛେ, ମୁଇଁ ଖୁଏଇ ଦେମି ବୋଲିକିରି। ବହୁତ ଭଲ୍ ଲାଗ୍ସି ଏନ୍ତା ସବୁ ହେଲେ ସରେ ଛୁଆମାନେ।